ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା ପଣ୍ଡାଷ୍ଟାର ବ୍ଲଗ୍‌କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇଟା ଭାଇ ଜିଉନ୍ତିଆର ବାସି ଦିନଟା, ଯେନ୍ଟା କି ସକାଲୁ ଉଠିକରି ଇଟା ଆମର୍ କୁଆଁ ଠାନ ଇଟା ସବୁ ଚକି ଚୁକା ଗାଡ଼ି କରି ପୂଜା ପୂଜି କରି ସାରଲିନ। ତ ଆଜି ଯିମା ମା ଘରକେ, ସେଥିର ଲାଗି ଇଟା ଝଟପଟ ସାରିଦେଲିନ। ବହୁତ ବେଲୁ ଉଠଲିନ, ଆଉ ଯେ ମଙ୍ଗଳା ପୂଜା ବି କରବାର୍ ଅଛେ ତାଲି। ମଙ୍ଗଳା ପୂଜା ପୂଜି ବି ସରିଗଲାନ। ଆର୍ ଇଥର ପୁରା ମନ୍ଦାର ଫୁଲ୍ ପୁରା କମ୍ ନ ମିଲୁଛେ, ଯେହେତୁ ପୂଜାର ଲାଗି ସମସ୍ତେ ନେଇଯାଉଛନ୍, ଆଉ ଯେ ସେ ମଣ୍ଡପକେ ବି ପଠେଇ ଦଉଛନ୍ ମେଣ୍ଡାର ଦୁର୍ଗା ମାଙ୍କୁ, ତ ସେଥିର୍ ଲାଗି ହେଟା ଦୁରା ରଖିଦେଇଛେଁ। ଆଉ ଯେ ବାକିଟା ହେଟା କମ୍‌କେ ପୂଜା କରଛେଁ। ଇଟା ସ୍ଥଳ ପଦ୍ମ ଫୁଲ୍ ଏତେଟେ ଫୁଟିଥିଲା, ଇଟା ତୁଲିଛେଁ। ଆଉ ମନ୍ଦାର ଫୁଲ୍ ବି ବାହାରଲା ଯେନ୍ ଯେନ୍ଟା, ଇଟା ଇହାଦେ ଆସ୍ଲେ ନେବେ। ତ ସବୁଦିନ ଇଟା ସ୍ଥଳ ପଦ୍ମ ଫୁଟୁଛେ ନିକେଁ, ଯେତେ ଦିନ ଫୁଟବା ଇଟା ଦୁର୍ଗାଙ୍କୁ ଥିବାର୍ ତକ୍ ପଠେଇ ଦେମୁ ବୋଲିକରି ଭାବୁଛୁଁ, ଯଦି ଫୁଟବା ସବୁଦିନ ବେଲେ। ଆଉ ଇଟା ତ ଫୁଟୁଛେ ଏକା ଡେଲି, ଯେନ୍ ଦିନ ବାହାରଲାନ ସେ ଦିନୁ ଏକା ପଠେଇ ଦଉଛୁଁ। ବେଲେ ଇଟା ପୂଜା ପୂଜି ବି ମୋର୍ ସରିଗଲାନ। କରି ସାରିଲିନ। ଏ ଦେ, ଧାନ୍ ଟିକେ ବେଟି ଦେଲି। ତରକାରୀ, ଚନା ତରକାରୀ, ବରା, ବିରି ବରା କରିଦେଇଛେଁ। ଆଉ ଇହାଦେ ଇଟା ପ୍ରଜ୍ଞା ରନ୍ଧା ରୁନ୍ଧି କରିଛେ, ଏମାନେ ବି ସୋନପୁର ଯିବେ। ମୁଇଁ ଦାଏଲ୍ କରିଦେଲିନ। ଆର୍ ଆମର୍ କାମ୍ ନିକେଁ, ଘରର୍ ଲୋକର୍ ଲାଗି ସବକର୍ ଲାଗି ରାନ୍ଧି ବାଢ଼ି କରି ଯିବାକେ ପଡ଼୍ସି। ଇଟା ତରକାରୀ ପତର୍ କରିଦେଇଛେଁ। ଇଟା ବଲାଙ୍ଗୀର ଯିବାର୍ ଲାଗି ବାହାରଲିନ, ସବୁ ବରାବୁରି ଇଟା କରିଦେଇ ସାରଲି, ଆଉ ଯେ ଇଟା ରେଡ଼ି ହେଲିନ ଯିବାର୍ ଲାଗି। ତ ଯାଉଁ ଯିମା, ବନ୍ଦେଇ ଯିମା ଆଜିଟା। ନାନୀ ତ ପଛେ 10 ବଜେ ଆଡ଼େ ଆଇବେ, ହେଥିର୍ ଲାଗି ଟିଫିନ୍ କରିଦେଲି ଆର୍ ଯାଉଛେଁ। ଆନିଦେବେ ର। ଏ ସ୍କୁଲ ଠାନ୍‌କେ ଆଏଲା କେତେ ଖାଇବାକେ ଦେସନ୍ ଯେ ନିକେଁ, ଆଇସି ଏଇଟା। ଆନିଦିଅ, ଆନିଦିଅ। ବିସ୍କୁଟ ଗୁଟେ ଆନିଦିଅ। ହେଁ, ଆରମ୍ଭ ହେବା, କେବେ ଆରମ୍ଭ ହେବା ଗୋ? ହଁ, ହେନ୍ତା କେଁ? ଯେ କାଇଛେ ସବୁ ସେଟା ମାନେ ଆଇଛେ। ଓହୋ, କେତେ ନ ଆଇଛେ ଯାତ୍ରା? ତ ଏଟା ପହଞ୍ଚିଲୁ, ଆଉ ଟିକେ ବେଲ୍ ବସିଲି, ଆଉ ଏଟା ବନ୍ଦା ବୁନ୍ଦି କରୁଛେଁ। ତ ସେ ରେଡ଼ି ହେଇକରି ଥିଲାନ ଗଧା ପଧା କରି କରି, ଆଉ ତ ପୁଅ ଜୁନ୍ତିଆଟା ବି ମା'ଟା ତାର୍ ବାପାରଟା ଥିଲା, ତ ମା ଏଟା ବନ୍ଦଉଛେ ତାହାକୁ। ତ ହେନ୍ତା ଯେନ୍ ଥର ହେନ୍ତା ଆଇଲେ ନିକେ ବନ୍ଦେଇ ଦେସିନ, ଆର୍ ସେ ପୁଅ ଜୁନ୍ତିଆର୍ ବାସି ଦିନ ତ ହେନ୍ତା ଆସିନି ହୁଏ। ମିର୍ଚା ଟିକେ ଆନ ତ। କେନ ଅଛି ମିର୍ଚା? ଶୁଖାଟା ମିଶେଇ କଞ୍ଚାଟା। ହେ, ଧୁଇଲୁ କେଁ? ଧୁଇଲୁ? ଆରାରୁଟ୍ ପାଉଡର ନାଇଁ ନୁଜେ? ତ ଭାଜି କରି। ପାଏନ୍ ବାହାରି ଗଲେ ଦେଇଦେମା। ହଁ। ସବୁ। Chilli sauce, red chilli sauce. ଏଟା ଆସ୍ଲୁ, ବନ୍ଦେଇ ବୁନ୍ଦା ସାର୍ଲା ପରେ ଟିଫିନ୍ ପତର୍ ଖାଇ ସାର୍ଲୁ ସମସ୍ତେ। ଆଉ ଏଇଟା ମା ରନ୍ଧା ବସଉଛେ ଯେ ମତେ ଭଲ୍ ନି ଲାଗୁଛି, ତୁଇ ରାନ୍ଧି ଦେ ବୋଇଲି। ଆଉ ହେଟା ମତେ ବୋଇଲା କି ତୁଇ ଛତି ରାନ୍ଧି ଦେ ବୋଇଲା, ବୋଇଲେ ଛତିକେ ହେଟା ଚିଲି କର୍ମୁ ବୋଲିଥିଲୁ, ବାକି ଆଉ ଚିଲି ନି କରିନ, ରାନ୍ଧି ଦେଲି ପାଲକର୍। ଆଉ ଯେ ମା ଆମିର୍ ରାନ୍ଧିଦେଲା, ପଖାଲ୍ କରିଦେବୁ ମୋର୍ ଲାଗି ବୋଇଲେ, ଏଟା ସମସ୍ତେ ଆମେ ଫେର୍ ବୁଲି ଗଲୁ। ଆଇଲା ପରେ ଏଟା ସମସ୍ତେ ଖାନା ପିନା କରଛୁଁ। ଆର୍ ବହୁତ୍ ଦିନ୍ ଆଏବ ମା'ର୍ ହାତର୍ ରନ୍ଧା ଖାଏବ, ବହୁତ୍ ଭଲ୍ ଲାଗ୍ସି। ନୁନ୍ ଭାତ୍ ଖାଇଲେ ବି ମିଠା ଲାଗ୍ସି। ଆର୍ ମୋର୍ ମା'ର୍ ହାତର୍ଟା ନିକେ ବହୁତ୍ ଭଲ୍ ଲାଗ୍ସି ମତେ ଖାଏବାର୍ ଲାଗି। ଆରୁ ମୁଇଁ ଆଇଲେ ବି ନିକେ ତୁନ୍ ଶାଗ୍ ହେନ୍ତା ରାନ୍ଧ୍ସି, ବାକି ଯେନ୍ ଯେନ୍ଟା ଖାଏବାର୍ କଥା ନିକେ ସେଟା କରିଦେସି। ବାକି ଏଭେ ନି ପାରବାର୍ ବୋଲିକରି ନିକେ ମୁଇଁ ବି ବେଶୀ ଆର୍ ତାହାକେ ଇଟା ନି କରବାର୍ ନ, ନିଜେ ରନ୍ଧା ବଢ଼ା କରସି ଆଇଲେ ବି। ଆର୍ ଆସିକରି ରହି ନି ହେବାର୍ ବୋଲି ଭିଡ଼ିଓ ମାନେ କରି ନି ହେବାର୍। ଆର୍ ଯେ ଯେବେ ଆସ୍ଲେ ବି କର୍ମି ଇଥର ଭିଡ଼ିଓ। ଆଉ ଏଟା ତ ଆମେ ନି ରହିନ, ଏଟା ପଲେଇ ଆସ୍ଲୁ। ଏଟା ବୁଧବାର ଦିନର୍ ଭିଡ଼ିଓ ତାପରେ ଦେଇଛେଁ, ଦୁଇ ଦିନଟା ଏଡ଼୍ କରିଦେଲିନ। ଆର୍ ରନ୍ଧା ବଢ଼ାଟା ବି ମୁଇଁ ଆର୍ ଦେଇ ନି ପାରିଲିନ ସେଦିନ। ଆମେ ତାପରେ ନିକେ ମୁଇଁ ଏଟା ରାନ୍ଧିଦେଲି, ମା ତୁନ୍ ତୁନା ରାନ୍ଧୁଥିଲାନ, ଆର୍ ଆମେ ଫେର୍ ମାର୍କେଟ୍ ଆଡ଼େ ପଲାଲୁ ବେଲେ ଆର୍ କରି ନି ପାରଲୁ। ହେଟା ଆଇଲୁ ଆର୍ ଭୋକ୍ କରିଥିଲାନ ବେଲେ ଖାଇଦେଲୁ, ଯେହେତୁ ଉପାସର୍ ବାସି ଥିଲା ସେଥିର ଲାଗି। ଆଉ ଇଟା ନିକେ ମୁଇଁ ପୋଜୁନ୍ତିଆ ଯେଟା ଥିଲା ବାବୁକେ ନି ବନ୍ଦେଇଥିଲି, ତାପରେ ନାନୀ ଫେର୍ ବନ୍ଦାବେ, ଆଉ ଯେ ପ୍ରଜ୍ଞା ଫେର୍ ବେଲେ ପ୍ରଜ୍ଞା ଘରେ ଯେନ୍ ଯିବେ ବୁଲି, ସେମାନଙ୍କର ଟ୍ରେନ୍ ଆଜି ଅଛେ ବେଲେ ବୁଧବାର ଦିନ ଯିବେ ବୋଲିକରି ଇଟା ବୁଧବାର ଦିନ ହେଥିର ଲାଗି ଇଟା ବୁନ୍ଦା ବୁନ୍ଦା ଦେମୁ ଆର୍ ଏକାସାରି ଯିମୁ ବୋଲୁ। ଆଉ ଇଟା ମୁଇଁ ପଲେଇ ଆସ୍ଲିନ, ବାବୁକେ ବନ୍ଦଉଛେ, ନାନୀ ଘରେ ତ ପହଞ୍ଚିଲେ ବନ୍ଦାବେ, ମହେଶ ଘରେ ଯିବେ ବୃନ୍ଦାବନ, ତାହାକୁ ଫେର୍ ଷ୍ଟେସନ୍ ଛାଡ଼ି ନେମୁ ବେଲେ ସେଥିର ଲାଗି ଇଟା ମୁଇଁ ଥିମି। ତାପରେ ଇହାଦେ ଆସ୍ଲେ ନିକେ ବନ୍ଦାବେ ନାନୀ ଘରେ। ଆଉ ତାପରେ ବନ୍ଦେଇ ବୁନ୍ଦା ସାରଲେ ନିକେ ସମସ୍ତେ ମିଶିକରି ଫେର୍ ଯିମୁ। ସେଟା ଭିଡ଼ିଓ ଅଲଗା କରିଛେଁ, ଇ ଭିଡ଼ିଓ ଇଟା ଖାଲି ବନ୍ଦାଲାଟା କରିଛେଁ ସବୁ। ଆଉ ହେନ୍ତା କରି ଲମ୍ବା ହେଇଯାଉଛେ ଭିଡ଼ିଓ ମାନେ, ହେଥିର ଲାଗି ଟିକେ କମ୍ କମ୍ କରି କରି କରୁଛେଁ। ତାର ନାଁ ହଉଛି ବୃନ୍ଦାବନ। 10 ଲେଖା ନହେଲେ ଉଲାଲି ବି ଦେଲା। ଟିକେ, ଟିକେ। ହେ ଲାଇଟ୍ ବି ଦେଇଦିଅ ରେ। ଫଟୋ। ହେ ଫଟୋ ହିଆଡ଼େ କରିଦେବା ଯେ। ଗୋଟେ ଫ୍ରଣ୍ଟରେ ହଁ, ଆର୍ ଗୋଟେ ନଟା ସେମାନେ କରିଦେବେ। ଓ, ଏଥିରେ ବି ଅନଲାଇନ୍ ହେସି। ଏଥି, ହୁଲାହୁଲି ଟିକେ ଦେ ରେ। ଏଫିଡେଭିଟ୍ କେବେ ଅନଲାଇନ୍ ନାଇଁ ହୁଏ। ତମର ମା ଆସିଗଲେ? ଟିକେ ଦେ। ଖାଇଦେବେ। ର, ହେଟା ଟିକେ ସରିଯିବା, ଚଲାମା। ଜଲୁ ଜଲି ବି ଗଲା କେଁ ଯେ? ବତି ଜଲିଗଲା। ଘି ଟିକେ ଦେଇଥିଲି, ଘି ନି ଦେଲେନ। ବହୁତ ଗରମ। ବଲାଙ୍ଗୀର ଗରମ ହଉଛି। ମାନେ ଆଉ ଟିକେ ଦେହ ଗରମ ନାଇଁ ହେବା କି? ସତେ? ଆମର ଏନେ ଏତେ ଜୋର ଗରମ ନାଇଁ। ନାନୀ, ଦେଇଦିଅ ତୁମେ ହୁଲାହୁଲି। ଏ ଘରେ କା ପୂଜା ଚାଲୁଛେ ବୋଲବେ। ହଁ, ଏଟା ପୂଜା ନି ହେ। ହାୟ। ତ କେବେ ଫିରବ? 7। 7। ଇଆଡ଼ୁ ଫିରବ କାଏଁ?